ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲରେ ଥିବେ। ଇ ଭିଡିଓଟା ରାଖୀ ଦିନର୍। ଟାଇମ୍ ହେଇଥିଲା 11:30। ମୁଇଁ ପୁରା ରେଡି ଫେଡି ହେଇଗଲି। ଇଆଡ଼େ ମୋର୍ ମା, ମୋର୍ ବଡ଼୍ ମା କରିନା ଜୋର୍ ସୋର୍ ସେ ଲାଗିଛନ୍ ରନ୍ଧା ବଢ଼ା ଲାଗି, ପିଠା ମଡ଼ା କରୁଛନ୍, କାଏଁଯେ କି ରାଖୀ ଦିନ ନା ମୋର୍ ମା ଘରେ ଲକ୍ଷ୍ମୀ ବସାସନ୍, ହେଥିଲାଗି ପିଠା ମଡ଼ା, ଖିରି ପୁଡ଼ି ସବୁ ଜିନିଷ୍ କରାହେଇଛେ। ଦେଖାମି, ପହେଲା ରାଖୀ ବାନ୍ଧି ପକଉଁ, ତାର୍ ପରେ ସବୁ ଜିନିଷ୍ ଦେଖମା। ଇଟା ମୋର୍ ନିନି ବାନ୍ଧୁଥିଲା ମୋର୍ ନାନୀର ପୁଅକେ। ମତେ ବହୁତ୍ ଟି କଚ୍ କଚ୍ କରୁଥାଏ ନିନି କି ମୁଇଁ ବି ରାଖୀ ବାନ୍ଧମି ବୋଲି, ତ ମୁଇଁ ତାହାକେ ବାନ୍ଧି ପକା ବେଟା, ଦାଦା ବୋଲବୁ ତ ବୋଲି। ଇଟା ବାନ୍ଧୁଛେ। ମୋର୍ ନାନୀ ଆଇଥିଲା କେସିପାଲିନୁ, ଆଉ ଆମେ ତିନିଟା, ଚାରିଟା ଭାଇ ବହେନ୍, ତିନିଟା ଟୁକେଲ୍, ଗୁଟେ ପିଲା। ମୋର୍ ଦୁଇଟା ନାନୀ, ବଡ଼୍ ନାନୀକେ ଦେଇଛୁଁ ଲେଲୁଙ୍ଗା କୁଞ୍ଜରାନ, ଆଉ 2 ନମ୍ବର୍ ନାନୀକେ ଦେଇଛୁଁ କେସିପାଲି, ଭଟଲି କେସିପାଲି, ଆଉ 3 ନମ୍ବର୍ ମୁଇଁ ବେଲେ ପଦମପୁରେ। ତିନି ବହେନ୍ ପୁରା ଅଲଗା ଅଲଗା ଅଛୁଁ। ଦେଖ, ନାନୀ କେନ୍ ରାୟଗଡ଼, ଲେଲୁଙ୍ଗା ସେ ସାଇଡ୍ ଅଛେ, ବେଲେ ମୁଇଁ ପଦମପୁର ଆଡ଼େ ଅଛେଁ, ବେଲେ ମୋର୍ ନାନୀ ଭଟଲି କେସିପାଲି। ମୁଇଁ ଆଉ ମୋର୍ ମଝିଆ ନାନୀ ଯାହା ହଉ ଟିକେ ଅଛେ ପାସେ ଅଛୁଁ, ସେ ତ ପୁରା କେନ୍ କେନ୍ ଦୁରିଆନ ଅଛେ। ସେ ବାକି ରାଖୀକେ ନାଇଁ ଆସେ, କାଏଁଯେ ରାଖୀ ବେଲେ ନା ଜିଜୁ ମେଲା ନିକେ ଯାଏସନ୍, ସେମାନେ ରାଖୀ ରୁଖା, ହେନ୍ତା ଫେନ୍ସି ସାମାନ୍ ବିକସନ୍ ନା, ହେଥିଲାଗି ସେ କେହେନି ବର୍ଷେ ଆସି ନାଇଁ ପାରେ। ତାପରେ ଦେଖ, ନାନୀ ଇଟା ବାବୁକେ ବାନ୍ଧୁଛେ। ଆଉ ସାଇଡ୍ ନ ଯେନ୍ ଅଛନ୍ ଦାଦା, ହେଟା ମୋର୍ ବଡ଼ବାପାର ପୁଅ ଏ। କେତେ ଲୋକ୍ ପଚରୁଥିଲେ, ହେଥିଲାଗି ମୁଇଁ କହିଦଉଛେଁ। ଇ ଟାଇମ୍‌ରେ ନା ଆମର୍ ବୁହାସେନ୍ ନାଇଁ ଥାଇ, ସେ ବି ଯାଇଥିଲେ ତାଙ୍କର୍ ଭାଇକେ ରାଖୀ ବାନ୍ଧବାର୍ ଲାଗି। ମୁଇଁ ଭାବିଥିଲି ବର୍ଷେ ଦାଦା ବୋହୂକେ ବସାମି, ଦୁହି ଲୁକୁ ରାଖୀ ବାନ୍ଧମି, ବାବୁ ବେଲେ ମୋର୍ ଭାଇ ଓ ଭାଇ ବୋହୂକେ ବସାମି, ଦୁହି ଲୁକୁ ରାଖୀ ବାନ୍ଧମି ବୋଲି। ଲେକିନ୍ ମୋର୍ ଭାଇ ବୋହୂଟା ପଳେଇଗଲେ ତାଙ୍କର୍ ଭାଇକେ ରାଖୀ ବାନ୍ଧବାର୍ ଲାଗି ବେଲେ, ହେଥିଲାଗି ବୋହୂକେ ବି ନାଇଁ ବାନ୍ଧଲି। ଯେନ୍ ବର୍ଷେ ଷ୍ଟାର୍ଟ କରମି, ଚାରିଥିବି ଆଉ ବାନ୍ଧମି ବୋଇଲି ଆଉ ନାଇଁ ବାନ୍ଧଲିନ। ଆଉ ଇ ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା ତ ପ୍ଲିଜ୍ ଲାଇକ୍ କରବେ, ଫ୍ୟାମିଲି ଫ୍ରେଣ୍ଡ ଟିକେ ସେୟାର ବି କରିଦେବେ, ଆଉ କମେଣ୍ଟ କରବାଟା ବିଲକୁଲ ବି ନାଇଁ ଭୁଲବେ, କମେଣ୍ଟ ବି କରବେ। ଆପଣମାନଙ୍କର ମିଠା ମିଠା କମେଣ୍ଟ ପଢ଼ିକିରି ବହୁତ ଭଲ୍ ଲାଗ୍ସି। ତ ମୋର୍ ରାଖୀ ଆପଣମାନେ ଦେଖିଲେ, ନାମ୍ ଲେଖା ହେଇଛି। ଏଇଟା ମୁଇଁ ଗିଫ୍ଟ ବ୍ଲିଙ୍କ୍‌ନୁ ଅର୍ଡ଼ର କରିଥିଲି, ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର ବି କରିଥିଲି ନା, ହେଥିର୍ ଲାଗି। ରାଖୀ ରୁଖା ବାନ୍ଧି ସାରିଲା ପରେ ନା କାକା ଘର୍ ବି ଯିବାର ଅଛି ରାଖୀ ବାନ୍ଧବାର୍‌କେ କାକାର ପୁଅମାନଙ୍କୁ। ତ ଯିମୁ ତ ବଏଲୁଁ, ଲେକିନ୍ କାକା ଘରକୁ ଫୋନ୍ କଲୁଁ ବେଲେ ସେମାନେ କହିଲେ କି ଆମର୍ ପୂଜା ପାଠ୍ ନାଇଁ ସରବାର୍ ତେରେ ବଏଲେ, ତ ଥଉ, ଖାଇ ପିଇ ଦଉଁ, ତାର୍ ପରେ ଯିମା ବଏଲୁଁ। ଓ ଆଜି ମସ୍ତ ଭୋଜି ଭାତ୍ ହେବା, ଖଲି ଭାତ୍ ହେବା, ବହୁତ ଭଲ୍ ଲାଗ୍ସି ସମସ୍ତେ ମିଶିକରି ଏନ୍ତା ଖାଏଲେ। ମୋର୍ ମା ଘରେ ନା, ବେଲେ ମୋର୍ ବାପା ଘରେ ଯେନ୍ଟା କହିପାର୍ମା, ଦୁଇଟା ଭାଇ, ମୋର୍ ବାପା, ମୋର୍ ବଡ଼ ବାପା ଅଲଗା ଅଲଗା ଅଛନ୍, ବାକି କିଛି ବି ତିହାର୍ ଆଏସି ନା ବେଲେ ସାଙ୍ଗେକେ ରାନ୍ଧସନ୍। ଯେନ୍ତା ଆଜି ରାଖୀ ଏ, ତ ସମସ୍ତେ ସାଙ୍ଗେକେ ରାନ୍ଧିଥିଲେ ଆଉ ସମସ୍ତେ ସାଙ୍ଗେକେ ବସିକରି ବି ଖାଉଛନ୍। କାଣା କାଣା ଆଇଟମ୍ ହେଇଥିଲା ହେଟା ବି ଆପଣମାନଙ୍କୁ ଦେଖେଇଦେମି। ଛତି ହେଇଥିଲା, ତାରପରେ ମିକ୍ସ ତରକାରୀଟେ ହେଇଥିଲା, ପନିର୍ ଭର୍ତ୍ତା ହେଇଥିଲା, ଦାଏଲ୍ ହେଇଥିଲା, ଖଟ୍ଟା ହେଇଥିଲା, ପୁଡ଼ି ହେଇଥିଲା, ଖିରି, ପିଠା, ମଡ଼ା, ଏନ୍ତା କରି ବହୁତ ସାରା ଆଇଟମ୍ ହେଇଥିଲା। ଜେଣ୍ଟସ୍ ମାନେ ଖାଇସାରଲେ, ତାପରେ ଆମେ ଏଟା ଲେଡ଼ିଜ୍ ମାନେ ବସିକରି ସମସ୍ତେ ଖାଉଛୁଁ ଭୋଜି ଭାତ୍‌କେ। ଆଉ ଖାନା ବହୁତ ଟେଷ୍ଟି ଥିଲା। ପୂଜା ପାଠ୍ ଦିନ ଖାନା ତ ଭଲ୍ ଲାଗ୍ସି, ଆପଣମାନେ ବି ଜାନିଛ। ହେଦିନ କେନ୍ତା ଯେ ଅଲଗା ହି ଟେଷ୍ଟ ଲାଗ୍ସି ନା, ମସ୍ତ ଅଲୁଆ ଭାତ୍, ମୁଗ୍ ଦାଏଲ୍, ସବୁ ଜିନିଷ୍ ମସ୍ତ ଲାଗୁଥିଲା। ତ ଏନ୍ତା କରି ଆମେ ରାଖୀଟା ମନାଲୁ। ମତେ କିଛି ଲୋକ୍ କମେଣ୍ଟ କରିଥିଲେ ରାଖୀକେ ନାଇଁ ଯାଏ କେଁ ବୋଲି। ତ ରାଖୀକେ ତ ଆଇଥିଲି ନା, କାକା ଘର ଯେନ୍ ଦୁକାନ୍ ଓପନିଂକେ ଆଇଲି ନା, ଯେନ୍ ଭିଡିଓ ସେୟାର କରିଥିଲି, ସେଟା ମୁଇଁ ରହିଗଲି 8-10 ଦିନଟେ। ଆଉ ଯେନ୍ ଭଏସ୍ ଓଭର୍ ବି ଦଉଛେ ନା, ଏଇଟା ମୁଇଁ ପଲେଇ ଆଇଲିନ ପଦମପୁର। ବହୁତ ସାରା ମୋର୍ ଭିଡିଓ ଅଛେ, ବାକି ଆପଣମାନଙ୍କର ସାଙ୍ଗେ ମୁଇଁ ଧୀରେ ଧୀରେ କରି ସବୁ ଜିନିଷଟା ସେୟାର କରମି। ମତେ ବି କେନ୍ତା କେନ୍ତା ଲାଗିଗଲାନ ଏତ୍କିଟେ ଭିଡିଓ ଦେଖିକରି, କେବେ ଦେଇପାରମି ଗା ବୋଲିକରି। ତ ଦେଖ, କେତେଟା ତୁନ୍ ହେଲାନ ଯେ। ଆଉ ସବୁ ତୁନ୍ ପୁରା ଟେଷ୍ଟି ଥିଲା। ଭେଣ୍ଡି ଖଟା ଥିଲା, ସାଦା ଖଟା ନି ସେ, ଭେଣ୍ଡି ଖଟା ବହୁତ ଭଲ୍ ଲାଗୁଥିଲା। ତାପରେ ଆମେ ଇଟା ବାହାରିଛୁଁ କାକା ଘର୍ ଯିବାର୍‌କେ, ମୁଇଁ ଆଉ ମୋର୍ ନାନୀ କରି। ତ ଇଟା ଦେଖୁନ୍, ଇଟା କାକା ଘର୍ ଏ। ପହଞ୍ଚି ଗଲୁ ଆଜନି କାକା ଘର୍‌କେ। ଆଏଲୁ ବେଲେ ନା ଖାନା ପିନାଟା ନାଇଁ ସରିଥି, କାକି ମାନେ ଖାଉଥିଲେ। ବେଲେ କାକି ମାନେ ଖାଇ ସାରିଲା ପରେ ଆମେ ରାଖୀ ବାନ୍ଧବାରଟା ଷ୍ଟାର୍ଟ କରିଦେଲୁ। ରହ, ଦେଖେଇ ଦଉଛେଁ ମୋର୍ ଭାଇମାନଙ୍କୁ ବି। ଇଟା ଦେଖୁନ୍, ମୋର୍ କାକାର ପୁଅମାନେ। ମଝିରେ ଯେନ୍ କେଁ କଲର୍ କହିପାର୍ମା କି ମେରୁନ୍ କଲର୍, ସେଟା ମୋର୍ ନାନାର ପୁଅ ଏ। ମୋର୍ ନାନା ଗୁଟେ ଗାଁନ ଅଛେ, ତ ସେମାନେ ଆଇଥିଲେ, ତାଙ୍କୁ ବି ରାଖୀ ରୁଖା ବାନ୍ଧିଲୁ। ଇନ ଦେଖୁନ୍, ମୋର୍ କାକି ମାନେ କଥା ହଉଥିଲେ, ମୁଇଁ ଟିକେ ଭିଡିଓ କରିଦେଲି ତାଙ୍କୁ। ରାଖୀ ରୁଖା ବାନ୍ଧି ସାରିଲା ପରେ ବାହାରି ଗଲୁ ଆମେ ଘର୍ ଯିବାର୍‌କେ। ମୋର୍ କାକାର ପୁଅ ଇଟା ବାହାରିଥିଲା କେନ୍‌କି ଯିବାର୍ ଲାଗି ବେଲେ ଆମକୁ କହୁଥିଲା ବସି ପକ ଗାଡ଼ିନ ବୋଲି। ତ ଆମେ କହେଲୁ କି ଯା ରେ ବାବୁ, କେତେ ଦୂରେ ଚାଲିକରି ଆମେ ଯିମୁନ ବୋଇଲୁ। ତ ସେ ପଲାଲା, ଆମେ ଇଟା ଚାଲିକରି ଯିମୁ ଆମର୍ ଘର୍‌କେ, ପୁରା ପାଖେନ ଅଛେ, ବେଶୀ ଦୁରିଆ ନାଇଁନ। ତ କେନ୍ତା ଲାଗଲା ଆମର୍ ଭିଡିଓ? ଭଲ୍ ଲାଗିଥିବା ତ ଲାଇକ୍ କରବେ, କମେଣ୍ଟ କରବେ। ରାଖୀ ରୁଖା ସବୁ ସରିଲା ପରେ ଆମେ ଫ୍ୟାମିଲି ପୁରା ବସ୍ଲୁ ଆଉ ଆମର୍ ବାବୁର ବିହାର ଭିଡିଓ ଦେଖଲୁ। ଇନ ମୋର୍ ବାପା ମେକା ଖାଉଥିଲେ ତ ମତେ ବି ଟିକେ ଟିକେ ଦଉଥିଲେ ନିଛି ନିଛି କରି। ଝିଟା ତ ବାପର୍ ରାନୀ ଏ ନା, ଆଉ ମତଲବ୍ କେନ୍ସି ରିସ୍ତାର ନା, ମତଲବ୍ ରିସ୍ତା ଥି ଗୁଟେ ଟୁକେଲ୍ କାହାରି ରାନୀ ବନି ନା ପାରେ, ଖାଲି ଗୁଟେ ବୁଆ ହି ଏ ଯେ ତାର୍ ରାନୀ ବନି ପାରବା। ଏ କି ନି କହ? ଠିକ୍ କହେଲି କି ନି? କମେଣ୍ଟ କରିକିରି ନିଶ୍ଚୟ କହେବେ। ମତେ ହେନ୍ତା ଲାଗ୍ସି, ଯଦି ଇ ଜାଗାନ ନିଜର୍ ହଜବେଣ୍ଡ କରି ବି ଦେବା ବେଲେ ସେନ କିଛି ଲୋକ୍ କହେବେ କି ବୁଆ ଗୋ, ନିଜର୍ ମୁନୁଷ୍କେ ନିଛେଇ ବୋଲୁଛେ, ସେ ଖାଉଛେ ବଲବେ। ଲେକିନ୍ ନିଜର୍ ବୁଆକେ କହେବ ବେଲେ ସେନ କିହେ ବି ନାଇଁ କହନ୍। ହେଥିର୍ ଲାଗି କହେସନ୍ ବାପର୍ ରାନୀ ଝି'ଟା ବୋଲି। ତ ଇଟା ଦେଖ, ଭିଡିଓ ଟିକେ ବି ଦେଖେଇଥିଲି, ବରାତ୍ ଟାଇମ୍ର ଥିଲା। ସମସ୍ତେ ପୁରା 2 ଘଣ୍ଟାଟେ ବସିକିରି ଦେଖଲୁ, ବହୁତ ମଜା ଲାଗଲା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓ ଯଦି ଆପଣଙ୍କୁ ଭଲ୍ ଲାଗିଥିବା ଲାଇକ୍ କରବେ, କେତେ ଥର କହିଲି ନା ତ କରିଦେବେ ଗା, ହେଁ।